ବନାମା। ଏଇଟା ମୁଇଁ ସିମିଆ ବନେଇ ଦଉଛେଁ, ଆର୍ ଆମର୍ ସେ ବାବୁ ହଲଦିଆ ସିମିଆ, ହଲଦିଆ ସିମିଆ ବୋଲସି କିନି ଜହ। ହଲଦି ଟିକେ ଦେଇ ଦେଇକରି ମୁଗଫୁଲି ମଞ୍ଜି ଗୁଡ଼ାକୁ ପକେଇ ଦେଇଛେଁ ଆରୁ। ଏମାନେ ସେ ଖାଇବାର୍ ଲାଗି ତରା ତରା ନି ହେଇକରି ଫୋନ୍ ହେଲା କେଁ, କରି ସାରିଲ କେଁ ବୋଲିକରି ଖାଲି ହଉଛନ୍। ଆରେ ବୁଆ। ଗୁଟେ ବ୍ରଶ୍ ନି କରବାର୍ ତେ। ମୋବାଇଲ୍ ଖାଉଛେ ବଡ଼ଟା ବାବୁ। ହେଟା ବ୍ରଶ୍ ବୁସା କରି କରି ମୋବାଇଲ୍ ଦେଖୁଛେ, ଆର୍ ଇଟା ଯେ କାଁକଡ଼ା ମାନେ ଟୁନେ ପୁରେଇଛେ, ଆର୍ ସେଟା ଯେ ବ୍ରଶ୍ କରବା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ ଇନୁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଉ ଆଜି ହେଇଗଲାନ ବୁଧବାର, ତାରିଖ ହେଇଗଲାନ 22 ତାରିଖ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓ ଇନୁ ଷ୍ଟାର୍ଟ କରିଦେମା ନ। ଟାଇମ୍ ହେଇଗଲାନ 9 ବାଜିଗଲାନ। ମୁଇଁ ଏଟା ଗାଧେଇ ଗୁଧା ସାରିକରି, ପୂଜା ପାଠ ସାରିକରି, ପ୍ରସାଦ ପତର ଖାଇକରି ବି, ଡେଲି ଯେନ୍ ଭୋଗ ଲଗାସି ପ୍ରସାଦ ଜାଣା ବି ହଉ। ଆର୍ ଏଇଟା କାକେର ଟିକେ ଖାଇମି ବୋଲଛେ, ଲେମ୍ବୁ ପାନି ଟିକେ ପିଇଲିନ, କାକେର ଟିକେ ଖାଇମି ବୋଲଛେ। ଏଇଟା ଆମ୍ ପଡ଼ିଥିଲା, ଯାଇଥିନି ବାରିଆଡ଼େ, ଏଇଟା ଭେଟି ଆନିଛେ ପାଚଲା ଆମ୍। ଆର୍ ଆମର୍ ଇ ଆମ୍ କଞ୍ଚା ବେଲେ ଛିଁ ନି ପାର, ପାଚଲେ ବହୁତ ଟେଷ୍ଟ ପୁରା। ଆରୁ ହେଟା ତ ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଇନୁ କଣ୍ଟିନ୍ୟୁ କର୍ମା ନ। ହେଟା ନାନୀ ମାନଙ୍କର୍, ନାନୀ ସୀମା ମୋର୍ ଅଛନ୍ ବଡ଼ଟା ଯେନ୍, ସରପଞ୍ଚ ଥିଲେ, ଟେଲର୍ ଯେନ୍, ଟେଲର୍ ସିଲାସନ୍ ଯେନ୍, ସିଲେଇ କାମ୍ ଯେନ୍ କରସନ୍ ନାନୀ। ତା ସେ ସୀମା ମୋର୍ ଅଛନ୍, ଆଜି ତାକର୍ GPLF meeting, ସେ ପଲାଲେନ ଭାତ୍ ଉହ୍ଲେଇ ଦେଇକରି। ଆର୍ ଆଜି ବଜାର ଫିର୍ ଆଜ୍ଞା ତୁନ୍ ଶାଗ୍ ଆନି ସାରଲେନ, କାଙ୍କଣା ଯେ ବହୁତଟେ ଆନିଛନ୍ ରେ ବା। ଜାଣା ଆନିଛନ୍ କି ନି ଆନିଛନ୍, କାକେର୍ ଆନିଛନ୍ ଇଟା, ଆର୍ ମୁଇଁ କର୍ଲା ଆନବାର୍ ଲାଗି କହିଥିନି, ଆନିଛନ୍ କି ନି କିଏ ଜାନେ। ଆରୁ ହେଟା ରାନ୍ଧମା ଯାଉଁ, ନାନୀ ହେଟା ପଖାଲ୍ ଉହ୍ଲେଇ ଦେଇକରି ଗଲେନ, ମୁଇଁ ଯାଉଛେଁ ତୁନ୍ ଶାଗ୍ ରାନ୍ଧମି, କାଙ୍କଣା ରାନ୍ଧମି ଯେ। ଆର୍ ଇଟା ମାନେ ତ ଖାଲି ଖେଲ୍‌ରେ ବିଜି। ଯାଇଥିଲେ ତାର୍ ବାପା ସାଙ୍ଗେ ବଜାରକେ, ଆରୁ ପକଡ଼ି କେଁ ସେ ଚଉଲ୍ ବରା ଆନିଛନ୍, ଆର୍ ହେତ୍କି ବେଲୁ ଘଣ୍ଟେ ହେଲା ରଖିଛନ୍, ନି ଖାଇବାର୍ ତେଲ୍ ଖାଇବେ ଏଛେନ୍। ବାବୁ ଫିର୍ ଇଟା ପଲେଇ ଆଇଲାନ କମ୍ପ୍ୟୁଟର କ୍ଲାସ୍‌ନୁ, ସେ ବି କାଣା ଯେ ଆନିଛେ, ବମ୍ ଆନିଛେ, ବମ୍, ବମ୍। ଆର୍ ପେଟ୍ ଥଣ୍ଡା ବି ଆର୍ ଭଲ୍, ଦେହର୍ ଲାଗି ବି ଭଲ୍। ମୁଇଁ କାକେର୍ ଖାଇମି ବୋଲଛେଁ, କାକେର୍ ଖାଉଛେଁ। ଆର୍ ରନ୍ଧା ବଢ଼ା କର୍ମା। ଆର୍ ମୁହଁ ପୁଛି ହେବାକେ ଜିନିଷ୍ ନି ମିଲଲା ଯେ ବାବୁ ଏଇ ଟୁପି ଥି ମୁହଁ ପୁଛି ହଉଥିଲା। ଛୁଆମାନେ ଦେଖିଲେ କାଣା କରବ? ଛୁଆମାନେ ତାହାକେ ଶିଖଉଛନ୍ ବୁଢ଼ା ଲୋକକେ। ହେତ୍କି ବେଲୁ ଆନଲେ ଆର୍ ଖେଲୁଥିଲେ ଆର୍ ଏଛେନ୍ ଇଟା ଖାଉଛନ୍ ବୋଲିକରି ମୁଇଁ ଗେଲ୍ ଲାଗୁଥିନି ଯେ ବାବୁ ଇଟା ଆମର୍ ହସୁଛେ, ଦୁଇ ଲୋକ୍ ଦେଖା ଦୁଖି କରି ହସୁଛନ୍। ଆର୍ କାଣା କରବ ଛୁଆମାନେ, ହେଟା ଫିର୍ ବାବୁ ଖାଉଥିଲା ଆର୍ ଉଠିକରି ଯାଇଛେ ଭିତରକେ। ଦେଖ ତ କେତେ ବେଲୁ ଆନଲେ, ଘଣ୍ଟେ ହେଇଗଲା ପୁରା ରଖିଥିଲେ ଆର୍ ଏଛେନ୍ ଯେ ଖାଉଛନ୍। ଜହ୍ନି, ଇଟା କାଣା ଗୁଆଁର୍ ସେମି, ଭେଣ୍ଡି, ବାଇଗନ୍, ବାଇଗନ୍ ଡାଲି। ଖଡ଼ା ଅନା ହେଇଛେ, କାଲକେ ଝୋଲ୍ କର୍ମା ରେ ବା। ମୋର୍ ଏତେ ଡେଙ୍ଗା ଖଡ଼ା କାଏଁ ହେଲେ ରେ? ଦେଖୁଁ, ମାପି ହି ଟିକେ। ମୋର୍ ଏଡ଼େ ଡେଙ୍ଗା ଅଛେ ଖଡ଼ା ପୁରା। ମୋର୍ ଏତେ ଡେଙ୍ଗା, ଏତେ। ଭଲ୍ ଲାଗ୍ବା କାଁ? ଭଲ୍ ଲାଗିପାରେ। ସେ ଗଲା ପାଲିଟା ତ ପୁରା ମସ୍ତ ଲାଗ୍ଲା। ଲେଥା ରାନ୍ଧମା ରେ ନି ହେଲେ। ଚାଲିଛେ ମୋର୍ ଶାଗ୍ ରନ୍ଧା, ଏଇଟା ରାଇସ୍‌ଖଡ଼ା ଶାଗ୍ ରାନ୍ଧୁଛେଁ ମୁଇଁ, ଆର୍ ହେଟା ହେମାନେ କର୍ଲା କାଟିଛନ୍, ରାନ୍ଧମୁ, ଆର୍ ଖଡ଼ା ହେଟା ଶାଗ୍ ବାଛି ଦେଉଛନ୍। କାଲ୍‌କେ ରାନ୍ଧମୁ ଖଡ଼ା, ଆଜି ନି ରାନ୍ଧୁନ। କାଲ୍‌କେ ଗୁରୁବାର୍ ହଉଛେ, କର୍ଲା ଭଜା ଆର୍ ଖାଇ ନି ହୁଏନ, ହେଥିର୍ ଲାଗି ଆଜ୍ କର୍ଲା ଭଜା ଆର୍ ଶାଗ୍। ଛୁଆମାନଙ୍କର୍ ଲାଗି ଫିର୍ କାଣା ଟିକେ କଲେ ଯେ ଶାଗ୍ ଭଲ୍ ଲାଗ୍ବା ଭଲିଆ ଲାଗୁଛେ, କୁହଁରି ହେଉଛେ ତ। ବରି ନି ଲଗଉଁ ବଏଲେ। ଆମର୍ କର୍ଲା ଭଜା ବି ହେଇଗଲାନ ରେଡ଼ି। ଏଟା ଫିର୍ ଆଲୁ ଭଜା ଟିକେ। ବାଗୋ ମା, ଗରମ୍ ଏନ୍ତା ଲାଗୁଛେ କେଁ ନି କହନ। ଝାଲ୍ ବୋଲି ଝାଲ୍ ବି ଦଉଛେ କେଁ। ପୁରା ଫଟାକେ ବାହାରୁ ଏନ୍ତା ନି ଲାଗ୍ବା। ଏତେ ଗରମ୍ ଯେ ପୁରା। ବିରି ତୁରା ବତରେଇଛେଁ ମୁଇଁ ବାରିଆଡ଼େ ଟିକେ, ବାରିଆଡ଼େ ବୋଇଲେ ଘର୍ ଭିତରେ ଧୋଇଲେ କାଣା କି ସେ ଛୁକା ମାନେ ଯେନ୍ ଜାଲିରେ ରହିଯିବା ଫୁଣୁରେ, କେତେବେଲେ ତକ୍ ପାଏନ୍ ରୁକବ ପଲାବା ହେଲେ। ବାହାରକେ ନେଇକରି ଧୋଇମି ବୋଲଛେଁ ଯେ ପୁରା ହାଉ କରି ଯାଉଛେ ବାହାରକେ, 4 ବାଜି ଗଲାନ ବି ଆରୁ। ଭଜା ବରି ଦୁରା ପକାମି ବୋଲଛେଁ, ସେ ବୁଲିଆ ଦେଇକରି। ବିରି ବଟାରେ ଯେନ୍ ଲିଆ ମିକ୍ସିଂ କରି ପକାସନ୍, ହେନ୍ତା ବରି ଦୁରା ପକାମି। ମା ପକେଇ ଦେଇଥିଲା, ହେଟା ତ ସରିଗଲାନ, ଖାଇଦେଲୁ, ଭଲ୍ ଲାଗଲା ଯେ। ଆରୁ ଛୁଆମାନେ ଶୁଇଛନ୍, ତାହେଲେ ଉଠାବ ହେଲେ ଯେ କାଁ କରବେ ହେଲେ, ବାହାରକେ ଯୋଉଥି ହାଉ କରୁଛି ପୁରା। ଯୋଉ ହାଉ କଲେ ବି କର୍ମା, ଆରୁ ଯେନ୍ତା ହେଲେ ବି କର୍ମା, ଆର୍ କାଁ କର୍ମା। ଦୁଇ ପରପଞ୍ଚର ଲାଗି ମୁଇଁ ଏନ୍ତା ବରି ପକାବାକେ ନି ଚାହେଁ ଯେ କାଁ କରବ, ଭଲ୍ ଲାଗ୍ସି ବୋଇଲି। ଆର୍ ମା ଦେଇଥିଲା ବିରି ବନେ ଦୁରା ବୋଇଲେ, ଆର୍ କାଁ କରମି ହେଲେ ବୋଇଲି। ଆର୍ ହେ ମଗ୍ ଥି ମଗେ ମାପି କରି ବତରେଇଥିନି। କେତେ ହେବା ଯିବ ହେ ମଗ୍ ଥି, କିଏ ଜାନେ। ଜହ ଭଲିଆ ଦିଶଛି, ଜହ ହେଲେ 2 ଦିନ କରି ପକେଇଦେମା, ଆଏଜ୍ ଆର୍ କାଲ୍‌କେ କରି ଫ୍ରିଜ୍ ନେ ରଖିଦେଇଥିମି ଅଧା। ଧୁଇସି ତ ଆଘୁ, ଏତେ ଛୁକା ଛଡ଼ାଲା ବେଲେ ତ ମୁସ୍କିଲ୍ ଟେ। ବାରିଆଡ଼େ ତ ଛାଏଁ ହଉଥିବା, ଯୋଉ ଧୁଇଦେମା। କି ସଫା ହେଇଛି ନବା, ହେ ଗୁଟେ ଗୁଟେ ଅଛି, ଚଲବା ଭଜା ବରି ତ। କେରେ ଲିଆ ଫିର୍ ଦିଆ ହେବା, ରାସ୍ ମାନେ ପଡ଼ବା। ବନେ ସଫା ହେଲା ବି ଭଲିଆ ଲାଗୁଛି ଟିକେ ଟିକେ। ଦେଖ, ଡେଗବା ପରେ ଡେଗୁ ଟିକେ, ଡେଗୁ ଟିକେ, ଡେଗୁ। ହଁ, ହେ ତଲକେ ହେତକି। ହେଲାନ, ହେଲାନ, ପଢ଼ି ଚାଲନ, ପଢ଼ି ଚାଲ, ବହୁତ ହେଲା। ଟିକେ କରମି ମୁଇଁ, ଆରୁ ଉଇଲ୍ କାଟିଛେଁ ଇଟା। ପାତଲଘଣ୍ଟା ଟିକେ, ଆର୍ ଇଟା ଅଣ୍ଡା। ଆଉ ଗୁଣ୍ଡ ମସଲା ଟିକେ ଦେମା ଭୁଜିଆ ଥି। ଉଇଲ୍ ମୋର୍ ହେଇ ଆସ୍ଲାନ। ଏତ୍କି ନ ମୁଇଁ ଭାଜ୍ସି, ଜହ ବି ନି ଭାଜେ। ଏନେ ପାତଲଘଣ୍ଟା ନୁନ୍ ଦେଇଦେମା ଇହାଛିନ୍। ମସଲା ଗୁଣ୍ଡ ଟିକେ ଦେଇଦେମା, ହଲ୍ଦି ଗୁଣ୍ଡ ଟିକେ। ଏଟା ଫିର୍ ମସଲା ଗୁଣ୍ଡ, ହଲ୍ଦି ଗୁଣ୍ଡ ଟିକେ ଦେଇଦେନିନ। ଏହାଛେନ୍ ଅଣ୍ଡା ଫଟା ମାରିଦେମା। କାଏଁ ଜାଗାଟି ଲଟକା କରୁଥିମି, ଇନେ ଏକା ଫଟି ଫଟି କରି ଦେଇଦେମି, ଠୁକୁଡ଼ୁ ଠାକୁଡ଼ୁ କରି। ଏଟା ଅଣ୍ଡା ପାରିକେ ଫଟି କରି ମୁଇଁ ଦେଇଦେଲିନ। ଘାଣ୍ଟି ତ ଦେଖୁଛ, ଲାଗି ଆସିଲାନ ଏଟା ଫଟୋ ଫଟୋକେ ଅଣ୍ଡା। ହଲ୍ଦି ଟିକେ କମ୍ ଲାଗ୍ଲା କାଏଁ ରେ? ଆରୁ ହେଇଗଲା ମୋର୍ ଅଣ୍ଡା ଭୁଜିଆ। କେନେ ବେଶୀ ଟାଇମ୍ ଲାଗ୍ସି ଯେ, 10 ମିନିଟ୍‌କେ ରେଡ଼ି ହେଇଯାଏସି। ଟାଇମ୍ ବି ହେଇଗଲାନ, ବୁଢ଼ା ବୁଢ଼ୀ ବି କର୍ମାନ, ଛୁଆମାନେ ବି ଖାଏବେ ନ। ଛୁଆମାନେ କାଣା ଖାଏବେ? ବାସନାର୍ ଲାଗି ପଲେଇଥିଲେ ଇନ୍‌କେ, ଆରୁ ଫୋନ୍ ମାଗବାର୍ ଲାଗି ଅଧା ଏଇଟା ବସିଛନ୍, ଜୁଗିଛନ୍। ଆମର୍ ଦଲବର ଚାଲିଛେ ଏଇଟା ଖାନା ପିନା ସବୁ। ଆଏଜ୍ ତ ଏଇଟା ରାନ୍ଧଲା ବେଲେ ଦାଏଲ୍, ଅଣ୍ଡା ଭୁଜିଆ, ଆମ୍ବ। ବାରିଆଡ଼ର୍ ଗଛର୍ ଆମ୍ବ ସରି ଆସ୍ଲାନ ଖାଇଥିବାରଟା। ଆରୁ ଦିନେ ରହିଗଲେ ନିକେ ପୁରା ପଡୁଛେ ଭୁଟ୍ ଭାଟ୍, ଦିନେ ରହିଗଲେ ବହୁତ ମିଠା ଲାଗୁଛେ। ଏନେ ତାର୍ ବାପା ଏନ୍ ଦେଇଥିଲେ, ସବକୁ ଟିକେ ଦେ। ବାବୁ, ତୁଇ, ମୁଇଁ, ତୋର୍ ଝି। ପାନ୍ ଗୁଟି ଚକୁଥି ତାର୍ ସାଙ୍ଗେ ବେ। ତୁଇ ଦେଖିନି ଏନ୍ତା ହେଲେ। ହେ, ଦେଖିନି ପହେଲା ଭୁକୁଆ। ଦେଖିଛେ ନା ବାବୁ, ଖାଇଛେ ବି। କହୁଛେ କାଟିଦିଅ ବୋଲିକରି। ଚକୁଥି। ହଁ, ଫାଲ୍ କରିଦେ, ମୁଇଁ ଦେମି, ଦେମି। ଟିକେ, ଟିକେ। ପାନ। ଉପର ଝରର ପାନ ବଢ଼ିଆ ରେ, 15 କେତେ ଟଙ୍କା ନେସି। ଡବା ଥି ଦେଖ ଗାନନି। ରେ ବୁଆ, ସିଆଡ଼େ ଟିକେ ଦେଖ, ଇ କଣ ଡୁଙ୍ଗୁଥୁସି ଯେ। ହେନ୍ତା ପିଟଲା ଲୋକ କାଁ ହେଲା ନି ଆସୁ, ବୁଆ ଗୋ ମା, କେଡ଼େଟା ଗୁଟେ ପୁରା। ବେଛୁ ଏନ୍ତା ଦେଖା ଯାଉଥିଲା। ବେଛୁ ନାଇଁ, ସେ କାଁଟା ସେ କୁଟିଆ ବୋଇଲେ? କାମ୍ ଜଲଦି ସରାମି ଆର୍ ଉପରକେ ଶୁଇଯିମି ବୋଲଛେଁ ଯେ କେନେ ହାଦି 10:30, 10:35 ହେଇଗଲାନ। ସକାଲୁ ଭଜା ଭୁଜି ଦୁରା ପକାମି ବୋଲଛେଁ ଯେ ଭଜା ଭୁଜିଟା ହେନ୍ତା କିଛି ନି ସେ, ଫେନ୍ ଆସଲେ ନି ଆସଲେ ଗ୍ରାଇଣ୍ଡରରେ ତ ଏଇଟା କରାହେବା। ଆର୍ ଲିଆ ଦେଇକରି ଯେନ୍ ଭଜା ଭୁଜି ବୋଲଛେଁ। ଆର୍ ଆଜିର୍ ଦିନଟେ ଭଲ୍ ଦିନଟେ ନାଇଁ ସେ। ମୁଇଁ ଯେନ୍ ସପନଟେ ସପନିଥିନି, ତାର୍ ଫଲାଫଲଟା, ପ୍ରଭାବଟା ଦିଖଲା ଯେ ବେଲେ ନିଜର୍ ଲୋକ୍ ସାଙ୍ଗେ ଧର ଯେନ୍ତା ନି କହେସନ୍, ନିଜର୍ ଜଣେ ମରିଯାଇଛନ୍ ବେଲେ ବାହାରିଆ ଲୋକ୍ ଜଣେ ଯେନ୍ତା ମରିଗଲା ଖବରଟେ ହେଲେ ମିଲସି, ହେନ୍ତା କଥା ଭଲିଆ। ସପନରେ ମୁଇଁ ସପନିଥିନି ମାର୍ ଲାଗ୍ବାରଟା, ଆରୁ ସେଟା ଏକା ହେଲା। ଧର ମୁଇଁ ସପନିଛେଁ, ଆମର୍ ସେନେ ମାର୍ ଲାଗବାର୍ ସପନ୍ ସପନିଛେଁ ବେଲେ ଇନେ ମାର୍ ଲାଗିଛେ। ଆଉ ଇନେ ମାର୍ ଲାଗିବାର୍ ସପନ୍ ସପନିଥିନି ବେଲେ ସେନେ ମାର୍ ଲାଗିଛେ, ହେନ୍ତା ଭଲିଆ କଥା। ହେନ୍ତା ସତ୍ ହେଇ ସପନ୍, କେତେଟା ସପନ୍ ସତ୍ ହେସି ଆର୍ କେତେଟା ସପନ୍ ସତ୍ ନି ହୁଏ। ବାକି ଆଜିର ସପନ୍ଟା ସତ୍ ହେଲା। ଆର୍ ଆଜିର୍ ଦିନଟେ ଭଲ୍ ନାଇଁ ସେ ଭଲିଆ ଲାଗୁଛେ ମତେ। ମାର୍ ଲାଗିଛେ ବେଲେ ହେଟା ନ ଟେଢ଼ା କଥା ବି ଖରାପ୍ ଲାଗ୍ସି ଘେ ଘେ। ନିଜକେ ନିଜେ ବି ଅନ୍ୟ ଜଣେକେ କହେବ ବେଲେ ବି ଖରାପ୍ ଲାଗ୍ସି। ଆର୍ ସେ ବି ହେନ୍ତା ସବୁବେଲେ ତ ଗଲି ଯାଉଥିସି କିନି, ଯେତେବେଲେ ମୁଇଁ ଧର ଟେଢ଼ା କହିଦେଲି କି ସେ ଟେଢ଼ା କହିଦେଲା ବେଲେ ଯେତେବେଲେ ଟାଇମ୍ ଭଲ୍ ଥିସି, ସେଟା ସବୁ ଗଲି ଯାଉଥିସି। ଆର୍ ଯେତେବେଲେ ଟାଇମ୍ ଭଲ୍ ନି ଥାଏ, ସେ କହେଲା ଟେଢ଼ା କଥାକେ ଇ ଲୋକ୍ ବି ତୁଇ ମତେ ଏନ୍ତା ବୋଲିଥିଲୁ ବୋଇଲେ ବି ଖରାପ୍ ହେଇଯାଏସି। ଆର୍ ଇ ଲୋକ୍ କହେଲା ଖରାପ୍ କଥାକେ ସେ ଯଦି ବି ତୁଇ ବି ମତେ ଏନ୍ତା ବୋଲିଥିଲୁ ବୋଇଲେ କେବେ କଥା ପଡ଼ିଗଲେ ଯେନ୍ କହିଦେଲେ ବି ସେଟା ଖରାପ୍ ଲାଗ୍ସି ଆର୍ ହେନ୍ତା ଭଲିଆ। ଠିକ୍ ଅଛେ ଫ୍ରେଣ୍ଡସ୍, ଆମର୍ ଇଟା ଚେଚେବେରେ ମାନେ ଶୁଇବାର୍ ନି ତେଲ୍ କିଛି ନି। ଆରୁ ଯଉଁ ଉପରକେ ଶୁଇମାନ। ଏ ମାଗୋ, ଶୁଇ ଦେବାର୍ ନି କି ଯିବାର୍ ନି ଗଲେ ପରେ ଇଟା। କେଚକେଚା ମାନେ। ଆରୁ ଯଉଁ ଶୁଇମାନ। ବସିଦେଲି, ମୋର୍ ପେଟ୍ ମୁଡ଼ି ବସିଛି, ଜାଣିଛୁ କି ନି? ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ। ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭଲ୍ ଲାଗ୍ବା, ଭଲ୍ ଲାଗଲେ ଲାଇକ୍ ଟିକେ କରବେ। ଚ୍ୟାନେଲ୍‌କେ ଯିଏ ନୂଆ ଅଛନ୍ ବେଲେ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ। ରହୁଛେଁ, ବାଏ ବାଏ। ଅରୁଆ ଚଉଲ୍ ଦୁରା ବତୁରାବାର ଅଛେ, ସକାଲୁ ଚକେଲ୍ ଟିକେ କର୍ମା, ହେଟା ବଳି।